ହେଲା। ବୋଇଲେ ସେନ ବଖିଆ ହେଲା। ବୋଇଲେ ଆଉ ଗୁଟେ ତ ଦିନେ ଦିନେକେ 20ଟା 25ଟା ଛୁଆ ବି ସବୁ ତୁଣ ଫୁଟେଇ ଦଉଛନ୍, ଚାଲୁଛନ୍ ବି। ଇଟା ଦେଖୁନ୍, ଗାଁ କମିଟି ବାଲେକର୍ ଇଟା ନମ୍ବର ଏ। ଯଦି ବି ଆସବାର୍ କେ ଚାହେଁବେ ବୋଇଲେ ଇଥିନ୍ ଯୋଗାଯୋଗ କରବେ। ନମ୍ବର ଦେଇଛନ୍ ଇଟା ବାନ୍ଧପାଲିର ଇଟା ସଦସ୍ୟ ମାନଙ୍କର। ଇଟା ଦେଖୁନ୍, ଲୋକ୍ ଆଉଛନ୍, ଦେଖି ଆଇଥିଲେ, ନିରାଶ ହେଇକରି ଫିରି ଯାଉଛନ୍। ସେ ମା'କର୍ ଦେହ ଅସୁସ୍ଥ ଥିବାରୁ ଖାଲି ରବିବାର ଆର୍ ସୋମବାର 2 ଦିନ ଖାଲି ଦେଖବେ। ଇଟା ଦେଖୁନ୍, ବହୁତ ଲୋକ ଯାଇଥିଲେ, ଫିରି ଆଉଛନ୍। ଆମେ ଆଜି ଯାଉଛୁଁ ବାନ୍ଧୁପାଲି, ଯିମା ସେ ଜାଗାକେ ଦେଖମା। ପଦମପୁର ବ୍ଲକ ବାନ୍ଧୁପାଲି ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ। ଯିମା ଦେଖମା ସେନର୍ ଅଦ୍ଭୁତ ଘଟଣା କାଣା ହେଇଛେ। ଆମେ ଆସିଗନୁ ଇଟା ବାନ୍ଧୁପାଲି ଗାଁ ଭିତରକେ। ଯିମା ହେଦେ ସେ ତାକର୍ ଘରକେ ଯିମା, ଦେଖମା। ଦେଖି ପାରୁଥିବେ ବାନ୍ଧୁପାଲି ଗାଁ। ବହୁତ ଭିଡ଼ ଭାଡ଼ ଯୋଗୁଁ ବନ୍ଦ କରାହେଇଛେ। ଆମେ ଗାଁରେ ପଚରାଲୁ ଯେ ରବିବାର ଆର୍ ସୋମବାର 2 ଦିନ ଦେଖୁଛନ୍ ବୋଲଛନ୍, ହେଥିର୍ ଲାଗି ବୋଧେ ଭିଡ଼ କମ୍ ଅଛେ। ଯିମା, ଲୋକକୁ ପଚରାମା କାଣା କାଣା ଇନର୍ ହାଲଚାଲ୍ ଏ ଯେ। ବୋଧେ ଇଟା ଏ ତାକର୍ ଘର୍। ଆସିଗଲୁ ଇଟା ଏନକା ତାକର୍ ଘରକେ ଯିମା, ଦେଖମା ସେ ମା ଅଛନ୍, ଦେଖୁଛନ୍ କି ନି ଦେଖବାର୍ ଯେ। ଦେଖୁନ୍, ଫିର୍ ବି ବନ୍ଦ କରାହେଇଛେ, ଫିର୍ ବି କେତେ ଭିଡ଼ ଅଛନ୍ ଯେ ଦେଖି ପାରୁଥିବେ। ଇଟା ସେ ଘର୍ ଏଇଟା ଯେନ ଦେଖସନ୍ ତାମାନେ। ଚାଲୁନ୍ ଯିମା ଭିତରକେ। ଇଟା ଦେଖୁନ୍, ଲୋକ୍ ଆଉଛନ୍, ଇଟା ଦେଖି ଦେଖି ନିରାଶ ହେଇକରି ଫିରି ଯାଉଛନ୍। ବହୁତ ସଂଖ୍ୟାରେ ଲୋକ୍ ବି ଆଉଛନ୍ ଦେଲେ ଇହାଦେ। ଆମେ ବି ଯିମା ଭିତରକେ, ସେ ମା ଦେଖୁଛନ୍ କି ନି ଦେଖମା। ଇଟା ବାନ୍ଧୁପାଲି କମିଟି ବାଲେକର୍ ନମ୍ବର ଏ ଦେଖୁନ୍। ଇଥିନ୍ ଆସବାର୍ କେ ଚାହିଁଲେ ଯୋଗାଯୋଗ କରି ପାରବେ। ନମ୍ବର ଦେଇଛନ୍ ତାକର୍ କମିଟି ସଦସ୍ୟ ମାନଙ୍କରଟା ଇଟା ଏ। ବାନ୍ଧୁପାଲି ସେ ଯେନ ଦେଖୁଛନ୍, ତାକର୍ ଘର୍ ଆଗରେ ଇଟା ଷ୍ଟାଣ୍ଡ ମରା ହେଇଛେ। ଆର୍ ଇଟା କାଗଜରେ ଲେଖା ହେଇଛେ ନମ୍ବର ମାନେ। ତଲେ ବି ଲେଖା ହେଇଛେ ଦେଖୁନ୍, ରବିବାର ସୋମବାର ଦେଖୁଛନ୍ ବୋଲି। ଚାଲୋ, ଯୋଉ ଯିମା ଭିତରକେ। ଇଟା ତାକର୍ ଘର୍ ଏ ଇଟା। ଦେଖୁନ୍, ଏନ ଲୋକ୍ ଇଟା ଦେଖେଇ ହେବାର୍ ଲାଗି ବସିଛନ୍, ଫୁକେଇ ହେବାର୍ ଲାଗି। ଲୋକ୍ ଭିଡିଓ କରୁଛନ୍। ଇଟା ଆସିଗଲୁ ଆମେ ସେ ଜାଗାକେ। ଇଟା ଦେଖୁନ୍, ଯେନ କି ସେ ମା ଫୁକା ଜରା କରସନ୍ ଆର୍ ତାକର୍ ସ୍ୱାମୀ ଇଟା ପୂଜା କରୁଛନ୍। ବନ୍ଦ କରାହେଇଛେ ଆଜ୍ଞା, ଟିକେ ଭିଡ଼ ଭାଡ଼ ବି କମ୍ ଅଛେ। ଆର୍ ଟିକେ ସେ ବାବଦରେ ଟିକେ କହୁନ୍ ଆଜ୍ଞା। ସେ ମା କେନ୍ ଗଲେ, ଯେନ୍ ମା ତାମାନେ ଭକ୍ତ ମାନଙ୍କର ତାମାନେ ଯେନ୍ ମାନେ ଫୁକି ଦେଲେ ତାକର୍ ମା କେନ୍ ଆଡ଼େ ଯାଇଥିବେ, ମୁଇଁ ତ ଇନ ଅଛେ। ହଁ। ମା କେନ୍ ଆଡ଼େ ଯାଇଥିବେ? ଦେଖିପାରୁଥିବେ ପୂଜା ଘର ଏଇଟା। ଇ ଜାଗାରେ ଏଇଟା ଚୈତ ମାସେ। ହଁ, ବେଲେ ଚୈତ ମାସେ ଯେ ଇଟା ଜେଠ୍ ମାସ ବେଶୀ। ଇ ଘଟଣା ଇଟା କେନ୍ତା କରି ଜଣା ପଡଲା ଆଜ୍ଞା? ସେ ମା କେନ୍ତା କରି ତାମାନେ ଜାନଲେ ଆର୍ କେନ୍ତା କରି ସେ ଯେନ୍ ଦେବୀ ମା ମାନେ ତାହାକୁ କେନ ତାହାକୁ ଦେଖା ଦେଲେ ଆର୍ କି ସପନା ହେଲେ, ତାମାନେ ଇଟା କେନ୍ତା କରି ଜଣା ପଡଲା ଆଜ୍ଞା? ଏଇଟା ସିକିନ୍ଦ୍ରାବାଦ ନ। ହଁ, ସେନକେ ମା ଯାଇଥିଲେ? ହଁ, ମା ଯାଇଥିଲେ। ହଁ। ସେନ ତାକର୍ ସାଙ୍ଗେ, ଦେବୀ ମାନଙ୍କର ସାଙ୍ଗେ କଥାବାର୍ତ୍ତା ହେଲେ। ହଁ। ବହୁତ ସେନ କଥାବାର୍ତ୍ତା ହେଲେ। ତେନ ମାନେ ଇଟା ସିକିନ୍ଦ୍ରାବାଦର ଘଟଣା, ସେନୁ ହଁ, ସେନ କଥାବାର୍ତ୍ତା ହେଲେ। ସେନ କାଣା ମାକୁ କାଣା ସପନା ହେଇଥିଲା କି ଆଜ୍ଞା? ହଁ, ତୁମେ ଯେନ୍ତା ମୋର୍ ସାଙ୍ଗେ କଥା ହଉଛ, ହଁ, ହେନ୍ତା କଥା ହେଲେ। ହଁ, ସେନ ସେ ଦେବୀ ମା ସାଙ୍ଗେ କଥା ହେଲେ। ହଁ। ତାପରେ ଇନର ଘଟଣା କାଣା କାଣା ହେ ଆଜ୍ଞା? ଇନର ଘଟଣା, ହେନର ଘଟଣା ବହୁତ ଏନ୍ତା କଥାବାର୍ତ୍ତା ହେଲେ, ଭାତ୍ ପଖାଲ୍ ବି ନି ଖାଇଲେ, ଲୋକ୍ ଯେ ବାହାରି ଗଲା, ଜଖେ ଗଲା ବୋଇଲେ। ହଁ। ଏତ୍କେ ସଭେ ଡରଲେ ବି। ଏତ୍କେ ମୁଇଁ ଫୋନ୍ କଲି। ହଁ। ଫୋନ୍ କଲି ବେଲକେ ଇନୁ ନାଇଁ ବୋଇଲେ ମୋର୍ ଜାଗାରେ। ଆଉ ସେନୁ ଆନଲି। ବେଲେ କେନ୍ କେନ୍ ବାବଦରେ ନେଇକରି ଭକ୍ତ ମାନେ ଆଉଛନ୍, ତାମାନେ ମନର କାମନା କେନ୍ତା କାଣା କାଣା ବେଶୀ ପୂର୍ଣ୍ଣ ହଉଛେ, ତାମାନେ ଯେନ୍ତା କି କେନ୍ ଜର୍ ତପ୍, ଗୋଡ଼ ଦୁଖା, ହଁ, ପାରାଲିସିସ୍, ସବୁ ଏନ। ଇ ଯେତ୍କି କହୁଛ, ଏ ସବୁ ଏ। ହଁ। ହଁ। ବେଲେ ମା ଘରେ ଇହାଦେ କେଭେ ଫେର୍ ତାମାନେ ଦେବେ? ଇଟା ରବିବାର ଦିନେ ଆରମ୍ଭ ହେବା। 3 ବଜେନୁ ଆରମ୍ଭ ହେବା। ହଁ। ଆମେ ଶୁନିଛୁଁ ଗାଁରେ ଗୁଟେ ମିଟିଂ ହେଇଥିଲା ବେଲେ, ହଁ, ହଁ। ଶନିବାର, ରବିବାର, ସୋମବାର, ରବିବାର, ହଁ, ସୋମବାର ରବିବାର ସୋମବାର ଦିନ ତାମାନେ ଇ ଯେନ୍ ଭକ୍ତ ମାନଙ୍କର ଫେର୍ କେ ଗହଲି ଲାଗ୍ବା। ଆର୍ ସେ ମା କୃପା ସେଦିନ ଯାଇକିରି କରବେ, ଆର୍ 2 ଦିନ ଖାଲି ଫିକ୍ସ କରାହେଇଛେ ଗାଁ ତରଫରୁ ବୋଲଛନ୍ ପରେ ଆଜ୍ଞା। ହଁ ଆଜ୍ଞା, ମା'କୁ ଜର୍ ହେଲା, ସେଦିନ ବନ୍ଦ କରାହେଇଛେ। ଦେଖିପାରୁଥିବେ ଭକ୍ତମାନେ। ଦର୍ଶନ କରି ଇଟା ସେ ଜାଗାରେ ଇଟା ମା ଇଟା ତାକର ଦର୍ଶନ ଦେସନ୍, ପୂଜା ପାଠ ହଉଛେ ଦେଖୁନ୍। ଇଟା ସେ ଆଜ୍ଞା, ଇଟା ତାକର ଘର, ଇଟା ପୂଜା ପାଠ ଇଟା ଆଜ୍ଞା କରୁଥିଲେ, ଆମେ ପହଞ୍ଚିଲୁ ଇଟା। ଦେଖିପାରୁଥିବେ ଇନ ଇଟା ଚାଲିଛେ ପୂଜା ପାଠ ଇଟା। କାଣା ଏ, ଆର୍ ଇଟା କେନ୍ତା କେନ୍ତା ଇନକେ ଲୋକ୍ ଆଉଛନ୍, କେତେ ରୋଗ୍ ବାଗ୍ ଭଲ୍ ହଉଛେ, ଆର୍ ଇ ବାବଦରେ ଟିକେ କାଣା ଇଟା କହନ୍ ତ ଟିକେ। ବଏଲେ ଇ ବାବଦରେ ସବୁ ଜିନିଷ୍ କେ ଭଲ୍ ହେଇଯାଉଛନ୍ ନ, ଯେ ଚାଲି ନି ପାରୁଛେ, କିଏ ଦେଖି ନି ପାରୁଛେ, ଯାହାର ଘରେ ପୁଅ ଝି ନି ହେବାର୍, କଲାଙ୍ଗାର ମାନେ ଯାହାକେ ପୋଲୋ ହେଇଛେ, ସବୁ ହଉଛେ। ଆମେ ଶୁନିଛୁଁ, ବଏଲେ କୁନା ଲୋକ୍, ଗୁଟେ କୁନା ପିଲାଟେ ବି ମା ବାପା କହି ପାରୁଛେ। ହଁ। ଯେନ୍ ଇ ଗାଁରେ ତାମାନେ ଯେନ୍ ମାନେ ଚାଲି ବି ନି ପାରୁଛେ, ସେମାନେ ଚାଲି ପାରୁଛନ୍। ହଁ। ବଏଲେ ଇ ବାବଦରେ ତମେ କାଣା କହ? ହଁ, ମୋର୍ ଭଞ୍ଜା ଗୁଟେ 12 ବରଷ ହେଇଥିଲା। ତାହା ସେ ଟୁନି ପୁଟୁ ସବୁଆଡୁ ଫିରେଇ ଆନିକରି ତାହାକେ ରଖିଥିଲୁ। ସେ ଭଞ୍ଜାକେ ଆନିକରି ଦେଖାଲୁ ଯେ ସେ ତାର୍ ଟୁଣ୍ ଫୁଟଲା। ବଏଲେ ସେନ ବକ୍ଷାନ ହେଲା। ବଏଲେ ଆଉ ଗୁଟେ ତ ଦିନେ ଦିନେକେ 20ଟା 25ଟା ଛୁଆ ବି ସବୁ ଟୁଣ୍ ଫୁଟେଇ ଦଉଛନ୍, ଚାଲୁଛନ୍ ବି, ଆଉ ଚାଲତେ ଯାଉଛନ୍ ବି। କାହାର ଭାଗ୍ୟେ କାଣା ଥିବା ସେଟା ଟିକେ ଜାନି ନି ହୁଏ, ନହେଲେ ସବୁ ପ୍ରତି ଛୁଆମାନେ ସବୁ ଚାଲୁଛନ୍, ବୁଲୁଛନ୍, ଯାଉଛନ୍। ଯେ ଅତି ସିରିୟସ୍ କେ ସେ ଆସିକରି ଆସବାର୍ କଥା। ପବ୍ଲିକ୍ ଲୋକ୍ ଟିକେ ଜହ ଆସିଯାଇଛନ୍, ଜହ ଭିଡ଼୍ ଟିକେ ହେଇଯାଉଛି ବଏଲେ ସେ ହାଲତ୍ ନି ରହେବାର୍ ସେନ। ଓ, ହେତିର୍ ଲାଗି ଆଜିକା ମା ଘରେ ଦର୍ଶନ ଦେଖିପାରୁଥିବ, ବହୁତ ଭିଡ଼ ବି ଲାଗିଛନ୍ ବର୍ତ୍ତମାନ। ପାରବା କି ନି ହେଇପାରେ ଆଜ୍ଞା? ନାଇଁ, ହେଇ ନି ପାରେ ନ। ବଏଲେ ଆଏଜ୍ ଟିକେ ଆମେ ବି ଆଶା କରି ଯାଇଥିଲୁ ମା ଘରକୁ ଦର୍ଶନ କରମୁ, ଆମର୍ ଗୁହାରି ଜଣାମୁ, ଆର୍ ଆମେ ବି ଆମର୍ ଆଗକେ ଭବିଷ୍ୟତ ଟିକେ ଜାନବାର୍ ଲାଗି ଯାଇଥିଲୁ ଆଜ୍ଞା। ବଏଲେ ଆମର୍ ଆଶା ଟିକେ ପୂରଣ ହେଇପାରବା କି ନି ଆଜ୍ଞା? ଆଜ୍ଞା, ଇଟା ଗାଁ କମିଟି ବାଲେ ବନ୍ଦ କରିଛନ୍ ଆଜ୍ଞା। ହଏ।